ଜୁହାର, ଜୟ ମା ସମଲେଇ। ମୁଇଁ ହଉଛେଁ ପ୍ରଭା ଆଉ ଆପଣମାନେ ଦେଖୁଛନ୍ ପିକେ ପ୍ରଭା ୟୁଟ୍ୟୁବ୍ ଚ୍ୟାନେଲ୍। ଚାଲ, ମୁଇଁ ଭୁବନେଶ୍ୱର ଏରିଆରେ କେନ୍ତାରେ ଆମ୍ ଚୁରାସନ୍ ଯେ ସେଟା ଶିଖାମି। ଆରୁ ଇ କାମରେ ସେତେବେଲେ ସକ୍ସେସ୍ ହେଇପାରବ, ଯେତେବେଲେ ତମର୍ ବିଲ୍ଡିଂ ପାଖେ ଆମ୍ ଗଛ୍ ଥିବା। କେନ୍ତା କରି କରବ ଯେ ଦେଖ। ବଉଁଶ ଗୁଟେ ଚିରି ଦେବ ପାଖେ ଥିବା ବେଲେ, ତାରପରେ ଦେଖବ ଆମ୍ କେନ ଅଛେ ବେଲେ, ତାପରେ ଖୁଜବ। ତମର୍ ନଜରରେ ଯଦି ଆମ୍ ଦିଶବା ବେଲେ କାଣା କରବ କି ବଉଁଶ ଅଙ୍କରିରେ ସେ ଆମର ଢେଣ୍ଟିକେ ଛନ୍ଦି କରି ତାହାକେ ଘିଚିବ। ଦେଖବ ଆମ୍ ସାଙ୍ଗେ ସାଙ୍ଗେ ପଲେଇବା। ଦେଖ ମୁଇଁ କେନ୍ତା କରି ଆନୁଛେଁ ଯେ। ଟେକ୍ନୋଲୋଜିଆ, ଟେକ୍ନୋଲୋଜିଆ। ତମେ ମାନେ ବି ହେନ୍ତା କରବ। ଆରୁ ନି ଭାବ କି ଇଟା ମୁଇଁ ସତେ ଆମ୍ ଚୁରୁଛେଁ ବୋଲି। ମଜାକ୍ କରୁଛେଁ ୟାର୍, ଇଟା ହଉଛେ ଆମର୍ ଓନର୍‌ର ଗଛ୍। ଗୁଟେ ଆମ୍‌ରେ ମନ୍ ଶାନ୍ତି ନି ହେଲା କି ଫେର୍ ଗୁଟେ ଆମ୍‌କେ ସୁତରାଲି। ତାପରେ ଦେଖ କେତେ କଷ୍ଟେ ଆମ୍ ତୁଲୁଛେଁ ଯେ। ଫାଇନାଲି ଆସିଗଲା ଦୁଇଟା ଆମ୍, ସରି, ଗୁଟେ ଆମ୍। ଶିଖିଥ କେନ୍ତାରେ ଆମ୍ ତୁଲସନ୍ ଯେ ହେଲା। ଦେଖ, ସେ ଆମ୍‌କେ ନେଇକରି ମୁଇଁ ଚଟନି ବାଟି କରି ଖାଏସି। ବାସି ଭାତ୍ ସାଙ୍ଗେ ଆମ୍ ଚଟନି ଏତେ ମଜା, ୱାଓ! ତାପରେ ପେଟେ ଭାତ୍ କୁଟି ଦେସି, ତାପରେ ଲାଇବ୍ରେରୀ ବାହାରସି। ହଁ, ଆର୍ ଗୁଟେ କଥା, ଯେନ୍‌ମାନେ ବି ବାହାରକେ ଯାଉଛ, ବାସି ପଖାଲ୍ ଖାଇକରି ଯାଅ, ଆଉ ସାଙ୍ଗେ ପାଏନ୍ ବୋତଲ୍ ଆଉ ଛତା ନେଇକରି ଯାଅ, କାଏଁ ଖରା ଯେନ୍ ହିସାବେ କରୁଛେ ଯେ ଝୋ ଝୋ ମାରିନେବା। ରହୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।